ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତେ ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଇଟା 2-4 ଦିନର ଭିଡିଓ ଏ। ଇଟା ଆମର୍ ଗାଁ ଥି ମାନକେଶୀ ପୂଜାର କଲସ୍ ଯାତ୍ରା ଆରମ୍ଭ ହଉଥିଲା। ଆଉ ଇଟା ଦେଖ, କଲସ୍ ନେଇ ଯାଇଥିଲେ ଯେ ଫିରୁଥିଲେ। ଏଇଟା ମୁଇଁ ଭିଡିଓ ସୁଟ୍ କରିଛେଁ। ଆଉ ଏଟା ଭିଡିଓ ବନେଇ ବନେଇ କରି ରଖିଥିଲି, ବାକି ଅପଲୋଡ୍ ନି କରିଥାଇନ। ଆଉ ଆଜକା ଭାବଲି କି ଚାଲ ଭିଡିଓ ଗୁଟେ ଅପଲୋଡ୍ କରିଦେମା କହି। ଆଉ ବହୁତ ଦିନଟେ ମୁଇଁ ଭିଡିଓ ଅପଲୋଡ୍ ନି କରିଥାଇ, ମାସେଟେ ହେଇଗଲାନ। କାଁଜେ କହିଲେ କି ମୋର୍ ଶ୍ୱଶୁର ଖରାପ ହେଇଗଲେ। ଆଉ ମୋର୍ ଶ୍ୱଶୁର ଖରାପ ହେବା ମାସେ ହେଇଗଲାନ। ଆଉ ଇଟା ହେଉଛି ନୂଆଖାଇ ବେଲର୍ କଥା। ନୂଆଖାଇ, ଗଣେଶ ପୂଜା ଦିନ, ହେଦିନ ମୋର୍ ଶ୍ୱଶୁରକେ ଭଲ୍ ନି ଲାଗ୍ଲା। ଆମେ ବୁର୍ଲା ଯାଇଥିଲୁ, ହସ୍ପିଟାଲରେ ରଖିଥିଲୁ 2-4 ଦିନ। ଆଉ ତାର୍ପରେ ଡାକ୍ତର କହିଲେ ନେଇ ଯାଅ କହିଲେ ବେଲେ ଘରକେ ପଲେଇ ଆଇଲୁ। ଭିଡିଓଟା ବି ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓଟାକେ ମୋର୍ ବହୁତଟେ ସେୟାର କରିଦେବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସଙ୍ଗ୍। ଆଉ ମୋର୍ ଭିଡିଓଟାକେ ବି ଇନୁ ଏଣ୍ଡ କର୍ମା। ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।